ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନଙ୍କୁ ଯଦି ମିଠା ଖାଇବାର୍ ଲାଗି ପସନ୍ଦ ଲାଗ୍ସି ବେଲେ ଘରେ ଥିବାର କିଛି ସାମାନରେ ନେଇକରି ଆମେ ଏଜ୍ ବନାମା ମିଠା ଗଜାର ରେସିପି। ତ ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍ କରବେ, ନୂଆ ହେଇକରି ଚ୍ୟାନେଲ୍ରେ ଅଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ଆଉ କେତେ ସୁନ୍ଦର ଆଉ କେତେ ବଢ଼ିଆ ହେଇକରି ଆମର୍ ଅଟା ଗଜାର ରେସିପି ହେବା, ସେଟା ମୁଇଁ ଆଜ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଲେଟ୍ ନା କରି କରି ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଅଟା ଗଜାର ରେସିପି ଲାଗି ଇନୁ ମୁଇଁ 300 ଗ୍ରାମର ଅଟା ନେଇଯାଇଛେଁ। ଆଉ ମିଠାରେ ଯଦି ନୁନ୍ ଟିକେ ଦେମା ବେଲେ ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ହେଥିଲାଗି ମୁଇଁ ଇନୁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇନିଛେଁ। ଆଉ ଏଥି 1 ଚାମଚ ହେବା ଘି ଦେଇନିଛେଁ। ଆଉ 3 ଚାମଚ ବାଗିର୍ ହେବା ତେଲ୍ ଦେଇକରି ଇଟାକେ ବହୁତ ବଢ଼ିଆ ହିସାବେ ଆମେ ସବୁକେ ମିକ୍ସ କରିନେମା। ମୁଇଁ ଯେନ୍ତା ମିକ୍ସ କରୁଛେଁ ଦେଖୁନ୍, ଏନ୍ତା ସବୁକେ ପୁରା ତେଲ୍ ଆଉ ଘିକେ ଅଟା ସାଙ୍ଗେ ସବୁକେ ଭଲ୍ ହିସାବେ ପୁରା ମିଶେଇ ନେମା। ତ ଇନୁ ଦେଖୁନ୍, ଆମର୍ ଅଟା ଥି ସବୁ ମିଶିଗଲାନ, ଆଉ ସେଟାକେ ଚିଟକି ନେଲେ ବି କେତେ ବଢ଼ିଆ ଗୋଲ୍ ଆକାରେ ଆମର୍ ହେଇଯାଉଛି। ଆଉ ଇନୁ ଆମର୍ ଅଟା ଗଜାର ରେସିପି ପାଇଁ ଇ ଡୋଟା ବହୁତ ପରଫେକ୍ଟଲି ହେଇଗଲାନ। ତାରପରେ ଏଥିରେ ଦେଇନେମା ଆମେ ଟିକେ ଟିକେ କରି ପାଏନ୍। ଆଉ ଗଜା ବନାବାର୍ ଲାଗି ଇନୁ ଆମକୁ ଟିକେ ଅଟାର ଡୋଟା ଆମକୁ ଟିକେ ଟାଣ୍ ରଖବାର୍ ଦରକାର। ଆଉ ଅଟା ଯେନ୍ ରୁଟି କରସୁଁ, ହେଥିରୁ ଟିକେ ଟାଣ୍ ହେବା। ଖାସ୍ତାଟା ଆମର୍ ପୁରା ପରଫେକ୍ଟଲି ହେବା। ଆଉ ଅଟା ଡୋଟା ଦେଖୁନ୍, ଇନୁ ରେଡ଼ି ହେଇଗଲାନ। ଇଟାକେ ଦୁଇ ଭାଗ କରି ଏନ୍ତା ଛିଡ଼େଇ ନେମା। ଆଉ ଗୁଟେ ଭାଗକେ ହାତେ ନେଇକରି ଏନ୍ତା ଗୋଲ୍ ଗୋଲ୍ କର୍ମା। ଆଉ ବେଲା ପିଢ଼ାରେ ନେଇକରି ସେଟାକେ ଏନ୍ତା ଲମ୍ବା ଆକାରରେ ତାହାକେ ଟିକେ ପ୍ରେସ୍ କରିନେମା। ପ୍ରେସ୍ କଲା ପରେ ଇଟାକେ ଫେର୍ ଗୁଟେ ଚକୁଥି ସମାନ ହିସାବେ ଛୋଟ୍ ଛୋଟ୍ କରି ଏନ୍ତା କାଟିନେମା, ଯେନ୍ତାକି ଆମର୍ ଗୋଲ୍ ଗୋଲ୍ ହେଇକରି ଆମର୍ ଅଟା ଗଜାଟା ପ୍ରସ୍ତୁତ ହେବା। ତ ଇନୁ ଗୁଟେ ସରଲା, ଫେର୍ ଗୁଟେ ଯେନ୍ ରୋଲ୍ ଥିଲା ସେଟାକେ ଫେର୍ ମୁଇଁ ହେନ୍ତା ହାତେ ଟିକେ ଏନ୍ତା ପ୍ରେସ୍ କରି କରି, ଲମ୍ବା କରି କରି, ଫେର୍ ସମାନ ସାଇଜରେ ଗୁଟେ କରି କରି ଏନ୍ତା କାଟି ନଉଛେଁ ଦେଖୁନ୍। ତାପରେ ଆମର୍ ସବୁ କଟିଂ ହେଲା ପରେ ଗୁଟେକେ ହାତେ ନେଇକରି ଏନ୍ତା ଗୋଲ୍ କରି କରି ଗୋଲ୍ ସେପ୍ରେ ହିଁ ଇଟାକେ ଆମେ ବନେଇ ନେମା। ଆପଣମାନେ ଚାହିଁଲେ ଇନୁ ଲମ୍ବା ସେପ୍ରେ ବନେଇ ପାରବେ ୟା 4 ଫୁଟିଆ ସେପ୍ରେ ବି ଦେଇପାରବେ। ଏନେ ଦେଖୁନ୍, ଗୋଲ୍ ସେପ୍ରେ ଦେଲେ କେତେ ବଢ଼ିଆ ଆମର୍ ଦିଶଛି। ଆଉ ଇଟା ଟିକେ ବି ନା ଫାଟବା, ଆଉ କେତେ ବଢ଼ିଆ, କେତେ ମସ୍ତ ହେଇକରି ହେଇଛେ ଦେଖୁନ୍। ହାତେ ଏନ୍ତା ଟିକେ ଟିକେ ସବୁ ଆଡ଼କେ ଆମେ ପ୍ରେସ୍ କରିନେମା। ଆଉ ହାତେ ଯେନ୍ ଜତନୀର ପିଠା ନା ଗଢ଼ସନ୍, ହେନ୍ତା ଆପଣମାନେ ଏନ୍ତା ଗଢ଼ି ବି ପାରବେ। କାକରା ପିଠା ଯେନ୍ ଗଢ଼ସୁଁ, ହାତେ ଏନ୍ତା ରଖିକରି ହେନ୍ତା କରି ବି ଆପଣମାନେ ଗଢ଼ି ପାରବେ। ଦେଖୁନ୍, ମୁଇଁ ହେନ୍ତା କରି ଗୁଟେ ଗଢ଼ି କରି ଆପଣମାନଙ୍କୁ ଦେଖଉଛେଁ। ତ ଏନୁ ଦେଖୁନ୍, କେତେ ବଢ଼ିଆ ହେଇକରି ଆମର୍ ହେଇଗଲା ଯେ। ଆଉ ସବୁ ଗଜାକେ ଇନୁ ଗଢ଼ି କରି ମୁଇଁ ଗୁଟେ ପ୍ଲେଟ୍ରେ ରଖିନେଇଛେଁ। ଆଉ ଇଆଡ଼େ ତେଲ୍ ଗରମ କରିଛେଁ, ଏଟାକେ ଆମେ ଲୋ ଟୁ ମିଡ଼ିୟମ୍ରେ ରଖିକରି ସବୁ ଗଜାକେ ଗୁଟେ ଗୁଟେ କରି ଦେଇକରି ଛାନି ନେମା। ଡିପ୍ ଫ୍ରାଏ ତାର୍ କଲର୍ ଚେଞ୍ଜ ହେବାର୍ ତକ୍ ତାକେ ଆମେ ଛାନମା। ତ ଏନୁ ଗୁଟେ ଗୁଟେ କରି ଦେଇନେଲି, ଦେଖୁନ୍। କିଛି ସମୟ ପରେ ତାରପରେ ଆମର୍ ଇଟା କଲର୍ କେନ୍ତା ଚେଞ୍ଜ ହେଇଗଲାନ ଦେଖୁନ୍। ଆଉ ଏଟାକେ ଡିପ୍ ଫ୍ରାଏ ହେବାର୍ ତକ୍ ହିଁ ଆମେ ଛାନମା ଯେ ଉପରୁ କ୍ରିସ୍ପି, ଭିତରୁ ପୁରା ନରମ ହେଇକରି ଆମର୍ ଗଜାଟା ବନିକରି ରେଡ଼ି ହେଇଯିବା। ତେନୁ ଦେଖୁନ୍, କେତେ ବଢ଼ିଆ ହେଇକରି ଆମର୍ ହେଇଗଲାନ ଏ ଗୁଟେ ସାଇଡ଼୍। ଏନ୍ତା କରି ଆମେ ସବୁ ଗଜାକେ ଲାଲ୍ ଲାଲ୍ କରି ଛାନି ନେମା। କଲର୍ ବି ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ବା ଆଉ ଖେଲା ବେଲେ ତାର୍ ଟେଷ୍ଟ ବି ବହୁତ ବଢ଼ିଆ ଆସ୍ବା। ଦେଖୁନ୍, କେତେ ବଢ଼ିଆ ଦିଶଛେ ଯେ କଲର୍। ଦେଖିକରି ଜାନିପାରୁଥିବେ ଉପର୍ କେନ୍ତା କ୍ରିସ୍ପି ଆଉ ଭିତର୍ କେନ୍ତା ନରମ୍ ହେଇଛେ ଯେ। ତ ସବୁକେ ଛାନି ଆନ୍ମା। ଦେଖୁନ୍, କେତେ କେତେ ବଢ଼ିଆ ହେଇଛେ ଆମର୍ ଗଜା। ତାର୍ ପରେ ଆଉ ଯେନ୍ ଥିବା ସେଟା ମାନକୁ ବି ଏନ୍ତା ଦେଇକରି ସେଟାକେ ବି ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଛାଣି ଆନମା। ଛାନି ଆନି ସାରିଲା ପରେ ତାର୍ ପରେ ଫେର୍ ଗୁଟେ କଢ଼େଇ ନେମା, ସେଥିରେ ଦେଇନେମା। ଯେତେ ମୁଇଁ ଅଟା ଗଜା ଲାଗି ଅଟା ନେଇଥିଲି, ସେହି ହିସାବେ ମୁଇଁ ସେଇ ଗିନାରେ ମାପିକରି ଫେର୍ ଗୁଟେ ଗିନା ଇନୁ ମୁଇଁ ଚିନି ନେଇଛେଁ। ଆଉ ଏଥି ଟିକେ ପାଏନ୍ ଦେଇକରି ଆମର୍ ଶିରା ପ୍ରସ୍ତୁତ କରଛେଁ। ଦେଖୁନ୍, ଇଟା ଆମର୍ ପୁରା ବହଲିଆ ହେଇଗଲାନ। ଏଥିରେ ତାର୍ ପରେ ଆମେ ଏତେରିଆ ବହଲିଆ ହେଲା, ପୁରା ଅଠାଲିଆ ବାଗିର୍ ହେଲା। ଦେଖି ପାରୁଥିବେ କେତେ କେନ୍ତା ହେଇ ଦିଶୁଛେ ଯେ ଆମର୍ ଶିରାଟା। ତାର୍ ପରେ ଯେନ୍ ରଖିଥିମା, ଇଟା ଦେଖୁନ୍, ଇଟା ଅଟା ଗଜା ସବୁ ଛାନିକରି ରଖିଛେଁ। ଛାନିକରି ଯେନ୍ ରଖିଥିମା, ଆମର୍ ଇଆଡ଼େ ତ ଶିରା ପ୍ରସ୍ତୁତ ହେଇଗଲାନ। ଇ ସବୁକେ ସେ ଶିରାରେ ସବୁ ଦେଇନମା। ଆଉ ସବୁକେ ବହୁତ ବଢ଼ିଆ ଭଲ୍ ହିସାବେ ସବୁକେ ମିଶେଇ ନମା। ଦେଖୁନ୍, କେତେ ବଢ଼ିଆ ହେଇକରି ଆମର୍ ହେଇଛେ ଯେ। ଆଉ ସବୁ ମିଶିଗଲା ପରେ କେତେ ବଢ଼ିଆ ହେଇକରି ହେବା ଆମର୍ ଅଟା ଗଜାର ରେସିପି, ଆପଣମାନେ ଦେଖିକରି ଜାନିପାରୁଥିବେ। ଆଉ ଇଟା କେତେ ସୁନ୍ଦର ଦିଶୁଛେ ବି ଦେଖୁନ୍। ଦେଖୁନ୍, ଗ୍ୟାସ୍ର ଫ୍ଲେମ୍କେ ଇହାଦେ ମୁଇଁ ବନ୍ଦ କରିନେଲିନ। ତାରପରେ ଦେଖୁନ୍, ଆମର୍ ଅଟା ଗଜାର ରେସିପି କେତେ ବଢ଼ିଆ ଆଉ କେତେ ସୁନ୍ଦର ଦିଶୁଛେ, ଆପଣମାନେ ଦେଖିକରି ଜାନିପାରୁଥିବେ। ଯେନ୍ ଯେନ୍ ମାନଙ୍କୁ ବି ମିଠା ପସନ୍ଦ ହେ, ଇଟା ଦେଖିକରି ଆପଣମାନଙ୍କର ମୁହଁନୁ ଲାଲ୍ ପୁରା ବାହାରି ଯାଇଥିବାନ। ଯେତେ ବଢ଼ିଆ ଦିଶୁଛେ ଦେଖୁନ୍। ତ ରେସିପିଟା ଯଦି ଭଲ୍ ଲାଗିଥିବା, ଗୁଟେ ଲାଇକ୍ କରବେ, ନୂଆ ହେଇକରି ଯଦି ଚ୍ୟାନେଲ୍ରେ ଅଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ଯେ କେନ୍ତା ନୂଆ ନୂଆ ରେସିପି ଭିଡ଼ିଓ ମାନେ ଦେଖିପାରବେ। ଆଉ ବି କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ କେନ୍ ହିସାବର ରେସିପି ପସନ୍ଦ ଆଏସି, ମୁଇଁ ସେଇ ହିସାବର ରେସିପି ଆପଣମାନଙ୍କର ଲାଗି ସିଓର ବନାମି। ଇଟା ଦେଖୁନ୍, ଥାଲିରେ ମୁଇଁ ଦେଇନେଲି, ଆଉ କେତେ ବଢ଼ିଆ ଦିଶୁଛେ ଆମର୍ ଅଟା ଗଜାର ରେସିପି। ଦେଖୁନ୍, ଆଜିର ଖାସ୍ ରେସିପି ଆପଣମାନଙ୍କୁ ସିଓର ଭଲ୍ ଲାଗିଥିବା ବୋଲି ମୁଇଁ ଆଶା କରଛେଁ। ଆଉ ଗୁଟେ ନେକ୍ସଟ ଆଉ ଫେର୍ ଗୁଟେ ସୁନ୍ଦର ଭିଡ଼ିଓରେ ଫେର୍ ମିଲମା। ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ। ଭିଡ଼ିଓ ଦେଖବାର୍ ଲାଗି ସମସ୍ତଙ୍କୁ, ମୋର୍ ଯେତେ ବି ୟୁଟ୍ୟୁବର ଅଛନ୍, ସମସ୍ତଙ୍କୁ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।